ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ର ଆଉ ଗୋଟେ ନୂଆ ଭିଡ଼ିଓକେ। ଷ୍ଟୁଡେଣ୍ଟ, ଆପଣମାନଙ୍କର ପାଖକେ ନେଇକରି ଆସିଛେଁ ଆଉ ଗୋଟେ ସୁନ୍ଦର ଆଉ ମଜେଦାର ଟ୍ରିକ୍ଟେ, ଯେନ୍ ଟ୍ରିକ୍କେ ଆପଣମାନେ ଯଦି ଶିଖିଗଲେ ବେଲେ ଗୁଣନଟା ଆପଣମାନଙ୍କୁ ବହୁତ ସହଜ ଲାଗ୍ବା, ବୁଝିଗଲେ କି ନାଇଁ? ଆଉ ଇ ଟ୍ରିକ୍ର ତାର ଖାସିୟତଟା ଇଟା ହଉଛେ ଯେ ଆପଣଙ୍କୁ ଗୁଣନ କରବାର୍କେ ନାଇଁ ପଡ଼େ, ଟୋଟାଲି ଗୁଣନ କରବାର୍କେ ନାଇଁ ପଡ଼େ। ଆପଣମାନେ ଯଦି ଯୋଗ ଜାନିଛନ୍ ବେଲେ ଯେକୌଣସି ସଂଖ୍ୟାକେ ବି ଆପଣମାନେ 11 ସାଙ୍ଗେ ସହଜରେ ଗୁଣନ କରିପାରିବେ, ବୁଝିହେଲା କି ନାଇଁ? କିନ୍ତୁ ଇ ଟ୍ରିକ୍ର କ୍ରାଇଟେରିଆଟା କାଣା ଯେ ଯଦି ଆପଣଙ୍କୁ କୌଣସି ସଂଖ୍ୟାଟେ ଦେଇଛେ ଆଉ ତାହାକେ ଯଦି 11 ସାଙ୍ଗେ ଗୁଣନ କରବାର୍ ଲାଗି କହିଛେ ବେଲେ ଆପଣମାନେ ଇ ଟ୍ରିକ୍କେ ୟୁଜ୍ କରିପାରିବେ, ବୁଝିହେଲା କି ନାଇଁ? ଖାଲି କୌଣସି ସଂଖ୍ୟା ଯଦି ଦେଇଛେ ଆର୍ ତାହାକେ ଯଦି 11 ସାଙ୍ଗେ ଗୁଣନ କରବାର୍ ଅଛେ ବେଲେ ଇ ଟ୍ରିକ୍ଟା ଆପ୍ଲିକେବୁଲ୍ ହେଇପାରବା, ବୁଝିହେଲା? ତ ଷ୍ଟୁଡେଣ୍ଟ, ମୁଇଁ ଗୋଟେ ନମ୍ବରଟେ ନଉଛେଁ, 23 ମଲ୍ଟିପ୍ଲାଏ ବାଇ 11, ହେଲା? ତ ପହଲା ଷ୍ଟେପ୍ଟା କାଣା ଯେ ଯେନ୍ 2 ଆଉ 3 ଅଛେ, 2କେ 2 ଉହ୍ଲେଇ ଆନମି ଆଉ 3କେ ବି ଉହ୍ଲେଇ ଆନମି। ତାପରେ ମୁଇଁ କାଣା କରମି? ଇ ଦୁଇଟାକେ ଯୋଗ କରମି। 2 ଆର୍ 3 ଯୋଗ କଲେ କେତେ ହେଲା? 5। ଆପଣଙ୍କୁ ଉତ୍ତରଟା ମିଲିଗଲା 253। ବୁଝିହେଲା? ଆଉ ଗୋଟେ ସଂଖ୍ୟାଟେ ନେମା, ମୁଇଁ ନେନି ଗୋଟେ ସଂଖ୍ୟାଟେ 59 ମଲ୍ଟିପ୍ଲାଏ ବାଇ 11। 5କେ 5 ଉହ୍ଲେଇ ଆନମା, 9କେ 9 ଉହ୍ଲେଇ ଆନମା। ତାପରେ କାଣା କର୍ମା? 5 ଆର୍ 9କେ ଯୋଗ କର୍ମା। 5 ଆର୍ 9 ଯୋଗ କଲେ କେତେ ହେଲା? 14। କିନ୍ତୁ 14କେ ଆମେ ଲେଖି ନାଇଁ ପାରୁ, ବୁଝିହେଲା କି? କାଣା କର୍ମା? ଯେନ୍ ଏକକ ସ୍ଥାନରେ ଯେନ୍ ସଂଖ୍ୟାଟା ଅଛେ, ସେଟାକେ ଇ ମଝିରେ ଲେଖି ପକାମି, ବୁଝିହେଲା? ଆର୍ ଯେନ୍ ଏକଟା ରହେଲା, ସେଟାକେ ନେଇଗନି କ୍ୟାରି ଫରୱାର୍ଡ, ହାତେ ରଖି ପକାମି, ବୁଝିହେଲା? 5ର ଉପରେ ଲେଖି ପକାମି, ବୁଝିହେଲା? ତାପରେ ଆଉ ଗୋଟେ ଷ୍ଟେପ୍ କରବାର୍କେ ପଡ଼ବା। 9କେ 9, 4କେ 4, 5 1 6, ଆପଣଙ୍କର ଉତ୍ତରଟା ମିଲିଗଲା। ଷ୍ଟୁଡେଣ୍ଟ, ମୁଇଁ ଆପଣମାନେ ବୁଝିପାରବେ ବୋଲିକରି ଦୁଇଟା ତିନିଟା ଷ୍ଟେପ୍ରେ ବାହାର କରୁଛେ, କିନ୍ତୁ ଯେତ୍କି ବେଲେ ଆପଣମାନେ ପ୍ରାକ୍ଟିସ୍ କରବେ, ସେତ୍କି ବେଲେ ଆପଣଙ୍କୁ ଦୁଇଟା ତିନିଟା ଷ୍ଟେପ୍ ବାହାର କରବାର୍କେ ନାଇଁ ପଡ଼େ। ଆପଣମାନେ ନିଜର ମାଇଣ୍ଡରେ ଏକା କାଲକୁଲେସନ୍ କରିପାରବେ, ବୁଝିହେଲା କି ନାଇଁ? କିନ୍ତୁ ଆପଣମାନଙ୍କୁ ପ୍ରାକ୍ଟିସ୍ ଦରକାର, ବୁଝିହେଲା କି ନାଇଁ? ଯଦି ଆପଣମାନେ ପ୍ରାକ୍ଟିସ୍ କଲେ ବେଲେ କୌଣସି ପ୍ରକାର ମ୍ୟାଥମେଟିକ୍ସକେ ବି ଆପଣମାନେ ନିଜର ଆୟତ୍ତରେ ରଖିପାରବେ, କିନ୍ତୁ ଆପଣଙ୍କୁ ପ୍ରାକ୍ଟିସ୍ ଦରକାର, ବୁଝିହେଲା? ଓକେ, ଆଉ ଗୋଟେ ବଡ଼ ସଂଖ୍ୟାଟେ ନେମା, ଆଉ ଭଲସେ ବୁଝବାର୍ ଲାଗି ଟ୍ରାଏ କର୍ମା, ବୁଝିହେଲା? ଷ୍ଟୁଡେଣ୍ଟ, ମୁଇଁ ଗୋଟେ ସଂଖ୍ୟାଟେ ନଉଛେଁ, 23594 ମଲ୍ଟିପ୍ଲାଏ ବାଇ 11, ବୁଝିହେଲା? ଇନ ପହଲା ଷ୍ଟେପ୍ଟା କାଣା? ସେ ସମାନ ଏକା, 2କେ 2 ଉହ୍ଲେଇ ଆନମା, 4କେ 4 ଉହ୍ଲେଇ ଆନମା, ବୁଝିହେଲା? ତାପରେ କାଣା କର୍ମା? ଯୋଗ କର୍ମା, ବୁଝିହେଲା? ମୁଇଁ ଆପଣମାନଙ୍କୁ ଷ୍ଟାର୍ଟିଂରୁ ଏକା କହିଛେ, ଇନ ଗୁଣନ କରବାର୍କେ ନାଇଁ ପଡ଼େ, ଇନ ଖାଲି ଯୋଗ। ଯଦି ଆପଣମାନେ ଯୋଗ ଶିଖିଛନ୍ ବେଲେ ଆପଣମାନେ କୌଣସି ସଂଖ୍ୟାକେ ବି 11 ସାଙ୍ଗେ ଅତି ସହଜରେ ଗୁଣନ କରିପାରବେ, ବୁଝିହେଲା? ତ ତାପରେ ମୁଇଁ କାଣା କର୍ମି? 2 ଆର୍ 3କେ ଯୋଗ କର୍ମି। 2 3 5, 3 ଆର୍ 5 8, 5 ଆର୍ 9 14, 14ର 4 ହାତରେ ହେଲା 1, ତାପରେ 9 4 13, 3 ହାତରେ ହେଲା 1, 4କେ 4 ଉହ୍ଲା ହେଇଛେ ଏଖା। ତାପରେ କାଣା କର୍ମା? ଆର୍ ଗୋଟେ ଷ୍ଟେପ୍ରେ 4କେ 4 ଉହ୍ଲେଇ ଆନମା, 3କେ 3 ଉହ୍ଲେଇ ଆନମା, 4 ଆର୍ 1 5, 8 1 9, 5କେ 5, 2କେ 2। ବୁଝିହେଲା? ଓକେ, ଯଦି ବୁଝି ନାଇଁ ହେଲା ବେଲେ ଇହାଦେ ଯେନ୍ ନମ୍ବରଟେ ନେମି, ସେ ନମ୍ବରରେ ଆପଣମାନେ ପୁରାପୁରି କ୍ଲିୟର ହେଇଯିବେ, 100% ଆପଣମାନେ ଏଇ ଟ୍ରିକ୍ଟା ଶିଖିଯିବେ। ନମ୍ବରଟେ ନଉଛେ ଇନ, 295321 ମଲ୍ଟିପ୍ଲାଏ ବାଇ 11। ପହଲା ଷ୍ଟେପ୍ଟା କାଣା? 2କେ 2 ଉହ୍ଲେଇ ଆନମି, 1କେ 1 ଉହ୍ଲେଇ ଆନମି, ତାପରେ 9 2 11, 1 ହାତରେ ହେଲା 1, 9 5 14, 14ର 4 ହାତରେ ହେଲା 1, 5 3 8, 3 2 5, 2 1 3। ଆର୍ ଗୋଟେ ଷ୍ଟେପ୍ରେ କମ୍ପ୍ଲିଟ୍ ହେଇଯିବା। 1କେ 1 ଉହ୍ଲେଇ ଆନମା, 3କେ 3 ଉହ୍ଲେଇ ଆନମା, 5କେ 5 ଉହ୍ଲେଇ ଆନମା, 8କେ 8 ଉହ୍ଲେଇ ଆନମା, 4କେ 4 ଉହ୍ଲେଇ ଆନମା, 1 1 2, 2 1 3। ଆପଣଙ୍କର ପାଖେ ଆପଣଙ୍କର ଉତ୍ତରଟା ପଲେଇ ଆସଲା। କେତେ ସହଜରେ ଆପଣମାନେ କୌଣସି ସଂଖ୍ୟାକେ ବି 11 ସାଙ୍ଗେ ଗୁଣନ କରିପାରବେ। କିନ୍ତୁ ଆପଣମାନେ ଇ ଟ୍ରିକ୍କେ ପ୍ରାକ୍ଟିସ୍ କରବାର୍କେ ପଡ଼ବା, ବୁଝିହେଲା କି ନି? ଯଦି ଆପଣମାନେ 10ଟା, 15ଟା, 20ଟା କୋଶ୍ଚିନ୍ ଯଦି ନେବେ, ନମ୍ବର ଯଦି ନେବେ ଆଉ ପ୍ରାକ୍ଟିସ୍ କରବେ ବେଲେ ଆପଣମାନେ ବହୁତ ଜଲ୍ଦି ନିଜର ମାଇଣ୍ଡରେ ବି କାଲକୁଲେସନ୍ କରି ବସବେ। ଆଶା କରୁଛେ ଷ୍ଟୁଡେଣ୍ଟ, ଆପଣମାନେ ଆଜି ଇ ଟ୍ରିକ୍ଟା ବୁଝିପାରିଥିବେ। ଯଦି ବୁଝି ହେଲା ବେଲେ ଲାଇକ୍ଟେ କରବେ, ନିଜର ଫ୍ରେଣ୍ଡସ୍ମାନଙ୍କ ପାଖେ ବି ସେୟାର କରବେ। କାହେଲେ କି ଯଦି ଆପଣମାନେ ଜାନିକରି ନିଜର ଫ୍ରେଣ୍ଡସ୍ମାନଙ୍କୁ ବତାଲେ ବେଲେ ଆପଣଙ୍କର ମାଇଣ୍ଡଟା ବି ଆଉ ଡେଭଲପ୍ ହେବା, ବୁଝି ହେଲା କି ନି? ସେମାନଙ୍କୁ ବି ଯଦି ଆପଣମାନେ ବତାବେ ବେଲେ ଆପଣମାନଙ୍କର ମାଇଣ୍ଡ ବି ଡେଭଲପ୍ ହେବା, ବୁଝି ହେଲା? ଆଉ ଯଦି ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଫାର୍ଷ୍ଟ କରି ଭିଜିଟ୍ କରୁଛନ୍ ତ ସବସ୍କ୍ରାଇବ୍ କରିଦେବେ, ତା ଭିତରେ ବେଲ୍ ଆଇକନ୍କେ ଟଚ୍ କରିବେ, ଯାହାଦ୍ୱାରା କି ଆମେ ଯେନ୍ ଭିଡ଼ିଓ ମାନେ ଅପଲୋଡ଼ କରମୁ ତାହାର ନୋଟିଫିକେସନ୍ ଆପଣମାନଙ୍କ ପାଖେ ବହୁତ ଜଲ୍ଦି ପହଞ୍ଚି ଆସିବା। ତ ଷ୍ଟୁଡେଣ୍ଟ, ନେକ୍ସଟ ଭିଡ଼ିଓରେ ଆଉ ଗୋଟେ ସୁନ୍ଦର ଟ୍ରିକ୍ଟେ ନେଇକରି ଆସମି, ଆଉ ଗୋଟେ ମଜେଦାର ଟ୍ରିକ୍ଟେ ନେଇକରି ଆସମି। ସେତ୍କି ଦିନ ଯାକେ ମତେ ଆଜ୍ଞା ଦିଅନ୍। ଜୟ ହିନ୍ଦ, ଜୟ ଭାରତ, ଜୟ କୋଶଲ। Thank you.